ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଆଉ ମୁଇଁ ହଉଛେ ଆପଣମାନଙ୍କର ସମ୍ବଲପୁରୀ ଗର୍ଲ ସସ୍ମିତା। I Hope ଆପଣମାନେ ବି ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଦେଖ, ଏଇଟା ଆମର୍ ଲଞ୍ଚରେ ରନ୍ଧା ହଉଛେ ଚିଲି ପନିର। ତ ଦେଖ, କେନ୍ତା ସୁନ୍ଦର ହଉଛେ ନା। ଏତେଲେ ଏଇଟା ରିଭା, ମୁଇଁ ଏଇଟା ଘାଣ୍ଟୁଥିନୁ। ଦେଖ, ରିଭା ବି ସୁଗ୍ରି ଉଠଲା, ତାପରେ ତାର୍ ରନ୍ଧାକେ ଗଲା, ଘାଣ୍ଟୁଥିନୁ। ଦେଖ, ତାପରେ ଇଆଡ଼େ ମାଛ ବି ଅଛେ, ମାଛ ବି ଭଜା ହେବା। ତାପରେ ଦେଖ, ଆଜି ଦିନ ଏନ୍ତା ହି ଖରାପଟା ଥିଲା ଯେ କେଜାନି। ଦେଖ, ଆମେ ହେଟା ଜଷ୍ଟ ପନିର ଘାଣ୍ଟୁଥିଲୁ ଦୁହି ଜଣ ମିଶିକରି। ରିଭା ସବୁବେଲେ କହେସି ମତେ, "ଚାଲ୍ କିଚେନ୍‌କେ ଚାଲ୍ ଆଉ ଘାଣ୍ଟମା ବସି" ବୋଲେ ଘାଣ୍ଟୁଥିନୁ। ଦେଖ, ତାର୍ ଗୋଡ଼କେ ଛିଟକି ଗଲା, ମୋର୍ ହାତକେ ଛିଟକି ଗଲା, ସାଙ୍ଗେ ସାଙ୍ଗେ ଆମେ ତାକେ ଥଣ୍ଡା ପାନି ଧୁଇଦେଲୁ। Thank ଗଡ୍ କି କିଛି ବହୁତ କିଛି ନାଇଁ ହେଇ ଯେହେତୁ। ଆଉ ଦେଖ, ଏଇଟା ତାକେ ମୁଇଁ ଗେଲ କରୁଥିଲି, ଆଉ ରନ୍ଧାକେ ନାଇଁ ଯିବୁ ନ ବୋଲୁଥିଲି। ଦେଖ, ତାକେ ବହୁତ କହୁଥିଲି। ଆଉ ସେ ଗୁଟେ ତାର୍ ସବୁବେଳେ ଚାଲ୍ ରନ୍ଧାରେ ଚାଲ୍, କାଣା ରନ୍ଧା ଅଛେ ଦେଖବା, ଆଉ ସେଟାକେ ମୁଇଁ ଘାଣ୍ଟମି ବୋଲେ ବୋଲେ ଏଇଟା ଘାଣ୍ଟୁ ଘାଣ୍ଟୁ ଦେଖ, ଆଜି ଦିନ ଏନ୍ତା ବହୁତ ଖରାପ ଯେ ବହୁତ ବଡ଼ ଘଟଣାଟେ ଘଟବାର ଆଗୁ ରକ୍ଷା ପାଇ ହେଇଗଲା। Thank ଗଡ୍। ଆଉ ଦେଖ, ମୋର୍ ସାଙ୍ଗେ କେତେ ଗେଲ ହଉଛେ ଦେଖବ। ଯେତେବେଳେ ଦେଖ ରନ୍ଧା କିଚେନ୍‌କେ ଯା, କେତେ କାଣା କାଣା କହିଯିବା। ଗ୍ୟାସରେ ଜାଣା ବସିଥିବା ସେଟା ଘାଣ୍ଟୁ ବଲବା। ଗେଲ ହଉଛି ଦେଖ ମୋର୍ ସାଙ୍ଗେ। ରିଭା। ଦେଖିଲେ ତ ଆପଣମାନେ କେନ୍ ଗେଲ ହଉଛେ। ଠିକ୍ ଅଛେ, ଦେଖ ଆମ ନେକ୍ସଟ ଭ୍ଲଗ୍‌ରେ। ସେ ବି ବହୁତ ଇରିଟେଟ୍ ହେଇଗଲାନି ଗୋଟେ ଜାଗାରେ ବସି ବସି।